ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। କିଛି ଦିନ ଆଗରୁ ମୁଇଁ ଏଟା ଅନଲାଇନରେ ଅର୍ଡର କରିଥିଲି କେତେଟା ଫ୍ଲାୱାର ପ୍ଲାଣ୍ଟର ବଲ୍ବ। ଏଟା ସମର ଲିଲି କୁହା ହେଇଥିଲା। ସେ ଅନଲାଇନରେ ଯେତେବେଳେ ଅର୍ଡର କଲି ମୁଇଁ, ଏଥିରେ ସମର ଲିଲି ଲେଖା ହେଇଥିଲା ଆଉ ବହୁତ ସୁନ୍ଦର ସୁନ୍ଦର ଫ୍ଲାୱାରର ଫଟୋ ଥିଲା, ସେଥିର୍ଲାଗି ମୁଇଁ ଏକା ଅର୍ଡର କରିଦେଲି। ଆଉ ମାତ୍ର 80 ଟଙ୍କାରେ ଏଟା ମୁଇଁ ଆଣିଛେ। ଦେଖୁନ୍, ପୁରା କେତେଟି ବଲ୍ବ ଆଇଛେ ଏଥିରେ। 80 ଟଙ୍କା ଯେହେତୁ ମତେ ବହୁତ ଶସ୍ତା ଲାଗଲା, ସେଥିର୍ଲାଗି ବି କିଣି ପକାଲି। ଆର୍ ବହୁତଟି ଏକା ବଲ୍ବ ବି ଆଇଛେ, ତ ସେଥିର୍ଲାଗି ଏଥିରେ କେନ୍ତା ପ୍ରକାରର ଫୁଲ ଆସବା ଆଉ କେବେ ଫୁଟୁଛେ। ସମର ଲିଲି ଯେହେତୁ ଲେଖା ହେଇଥିଲା, ଖରା ଦିନେ ହିଁ ଫୁଟବାର କଥା। କେତେଟା ବଡ ବଡ ସାଇଜର ଅଛେ ଆଉ କେତେଟା ଛୋଟ ଛୋଟ ସାଇଜର ବି ଅଛେ। ତ ଯାହା ବି ହଉ, ଏତେଟି ଯେହେତୁ ଅଛେ, ମତେ ବହୁତ ଖୁସି ଲାଗୁଛେ। ଅନଲାଇନରେ ତ ସହଜେ ଯେନ୍ତା ଅର୍ଡର କରାହେସି, ଠିକଟା ଆସେ ନାଇଁ। ବାକି ଦେଖ, ଏଟା ଯେନ୍ତା ଅର୍ଡର ହେଇଛେ କି ଯେନ୍ତା ଫଟୋ ଦେଇଥିଲା ଯେ ମୁଇଁ ଦେଖିକରି ଅର୍ଡର କରିଥିଲି, ସେଇ ହିସାବରେ ଆସିଛେ କି ନାଇଁ, ଫୁଲ ଫୁଟିଲେ ହିଁ ଜଣା ପଡବା। ସେ ଯାହା ବି ହଉ, ଏତେଟି ଯେହେତୁ ବଲ୍ବ ମତେ ମିଳି ଯାଇଛେ, ମତେ ବହୁତ ଖୁସି ଲାଗୁଛେ। ଆଉ ଏଇ ବଲ୍ବ ସବୁ ମୁଇଁ ଆଜି ଲଗାବାକେ ସବୁ ଯାଉଛେ। ଏଟା ଯେହେତୁ ସବୁ ସମାନ ପ୍ରକାରର ବଲ୍ବ ଏ, ଫୁଲର ଖାଲି କଲର ମାନେ ଅଲଗା ଅଲଗା ଥିଲା ଲେଖା ଲାଗୁଛେ, ସବୁ ସେମ୍ କାଟାଗୋରୀର ଏକା। ତ ଏଟା ଲଗାବାର ପ୍ରୋସେସ ବି ସବୁ ସେମ୍ ଏକା। ତ ଚାଲୁନ୍ ଲଗାମା ଏଟାକେ, ଆମେ କେନ୍ତା କରି ଲଗାମା ଯେ। ଇ ସବୁ ବଲ୍ବ ଲଗାବାର ଲାଗି ମୁଇଁ ଏଟା ଗମଲାରେ ମାଟି ନେଇଛେ ଆଉ କମ୍ପୋଷ୍ଟ, ମାଟି ଆଉ କମ୍ପୋଷ୍ଟକେ ମିକ୍ସ କରିକି ରଖିଦେଇଛେ। ଆଉ କିଛି ଲିମ୍ବ ପିଡିଆ ଏଟା ପୁରେଇ ଦଉଛେ, ଫଙ୍ଗସ ନାଇଁ ଲାଗେ ବୋଲି। ଫଙ୍ଗସ ଲାଗବାର ଚାନ୍ସ ଥିସି ଯେହେତୁ, ଆମେ ଲିମ୍ବ ପିଡିଆ ଟିକେ ଦେଇଥିମା ବେଲେ କିଛି ବି ଫଙ୍ଗସ ନାଇଁ ଲାଗେ। ଆଉ ତାର ସାଙ୍ଗେ ଏଟା ଏପସମ ସଲ୍ଟ ମୁଇଁ ଦେଇ ଦଉଛେ, ଗଛଟା ଠିକ ସେ ଗ୍ରୋଥ ହେଇକରି ବଢି ପାରବା ବୋଲି। ଏପସମ ସଲ୍ଟ ଦେଲେ ଚେରଟା ଠିକ ଷ୍ଟ୍ରଙ୍ଗ ହେଇକରି ବଢି ପାରସି। ତ ଆମେ ଯେନ୍ ଗଛ ବି ଲଗାଉଁ କି ବଲ୍ବ ଲଗାଉଁ, ଏପସମ ସଲ୍ଟ ଯଦି ଆମେ ଦେଇଥିମା ମାଟିରେ ବେଲେ ସେଟା ବହୁତ ବଢିଆ ସେ ଗ୍ରୋଥ ହେଇ ପାରସି ଆଉ ତାର ଚେରଟା ବହୁତ ଷ୍ଟ୍ରଙ୍ଗ ସେ ରହି ପାରସି। ଏଟା ମୋର ସାଦା ମାଟି ଏକା, ଗାର୍ଡେନ ସଏଲ, ସାଦା ଗାର୍ଡେନ ସଏଲ। ଆଉ ମାଟିରେ ମୁଇଁ 10% ଲେଖେ କମ୍ପୋଷ୍ଟ ଦେଇ ଦେଇଛେଁ, ବେଶୀ କମ୍ପୋଷ୍ଟ ନାଇଁ ଦେଇ, ଉପରେ ଉପରେ ଖାଲି 10% କମ୍ପୋଷ୍ଟ ଦେଇ ଦେଇଛେଁ। ଗଛ ଯେତେବେଳେ ବାହାରବା ନୂଆ ହେଇକରି, ସେଥିରେ ଫେର୍ ଧୀରେ ଧୀରେ ମୁଇଁ କମ୍ପୋଷ୍ଟ ଦେମି ଆଉ ଲିକ୍ୱିଡ କମ୍ପୋଷ୍ଟ ହିଁ ବେଶୀ ଦେବାକେ ଚେଷ୍ଟା କରିମି। ଯେନ୍ ଖରା ଦିନ ଯେହେତୁ ଏଟା ଫୁଲ ବି ଖରା ଦିନ ଆସବା, ତ ଆମେ ଯଦି ଲିକ୍ୱିଡ ହିସାବରେ ଆମେ ଫର୍ଟିଲାଇଜର ଦେମା ବେଲେ ବହୁତ ବଢିଆ ସେ ଗଛ ନେଇ ପାରସି ଆଉ ବହୁତ ବଢିଆ ଫୁଲ ବି ସେଥିରେ ଆସି ପାରସି। ବେଶୀ କମ୍ପୋଷ୍ଟ ଏତେ ଦେଇଦେମା ବେଲେ ଗଛରେ ବେଶୀ କମ୍ପୋଷ୍ଟ ପାଇଲେ ନୂଆ ଗଛରେ ବି ତାର ଗଛଟା ଖରାପ ହେବାର ଚାନ୍ସ ଥିସି। ତ ଫାର୍ଷ୍ଟ ଟାଇମ ଆମେ ଯେତେବେଳେ ବି ଯାଏଁ ଗଛ ବି ଲଗାଉ, ଆର୍ ବେଶୀ କରି ବଲ୍ବ କାଟାଗୋରୀର ଗଛ ଲଗାଲେ ବେଶୀ କମ୍ପୋଷ୍ଟ ହେଲେ ସେଟା ଖରାପ ହେଇଯାଏସି, ତାର ସେ କନ୍ଦାଟା ଖରାପ ହେଇଯାଏସି। ସେଥିର୍ଲାଗି ବେଶୀ କମ୍ପୋଷ୍ଟ ଦେବାଟା ବି ଠିକ ନୁହେଁସି। ଯେନ୍ତା ଗଛ ବଢିତେ ଯାଉଥିବା ଉପରକେ, ଧୀରେ ଧୀରେ କରି ଆମେ ଲିକ୍ୱିଡ କମ୍ପୋଷ୍ଟ ଦେଇକରି ଗଛର ଯତ୍ନ ନେଲେ ସେଟା ଭଲସେ ଫ୍ଲାୱରିଂ ହେଇପାରବା। ଗମଲାରେ କେତେଟା ବଲ୍ବ ବଳିଗଲା, ତ ମୁଇଁ ଏଟା ଏ ବସ୍ତାରେ ବି ଲଗେଇ ଦେଇଛେଁ। ଗମଲାରେ ସବୁ ବଡ ବଡ ସାଇଜର ଲଗେଇଥିଲି, ତ ଏଟା ଛୋଟ ଛୋଟ ସାଇଜରଟା ମାନଙ୍କୁ ଇନ ଏନ୍ତା ଲଗେଇ ଦେଇଛେଁ। ଏହାଦେ ମୋର ପାଖେ ବେଶୀ ଖାଲି ଗମଲା ନାଇଁ ଥାଇ, ତ ଏଟା ଯେତେବେଳେ ଭଲସେ ପୁରା ବଢିଯିବା, ସେତେବେଳେ ମୁଇଁ ଗମଲାକେ ଟ୍ରାନ୍ସଫର ବି କରିପାରମି। ତ ଏହାଦେ ସାଦା ରଖିଦେଇଥିମି ବେଲେ ଠିକ ସେ ନାଇଁ ହୁଏ ବୋଲି କରି ଏଟାକେ ସବୁ ଏନ୍ତା ଯେନ୍ ହେଲେ ଗୁଟେ ଜାଗାରେ ଲଗେଇ ଦେଇଥିସି ଯେ ଯେତେବେଳେ ବି ହେଲେ ଏଟାକେ ନେଇକରି ଫେର୍ ଟ୍ରାନ୍ସଫର କରିହେବା ବୋଲି କରି ଏ ବସ୍ତାରେ ମୁଇଁ ଏଟାକେ ଲଗେଇ ଦଉଛେଁ। ଗମଲାରେ ଯେନ୍ତା ମାଟି, କମ୍ପୋଷ୍ଟ, ଲିମ୍ବ ପିଡିଆ ଦେଇଥିଲି, ଇ ବସ୍ତାରେ ବି ହେନ୍ତା ହିଁ ଏକା କରିଛେଁ। ସେମ୍ ପ୍ରୋସେସରେ ଏକା ସବୁ ବଲ୍ବ ମାନଙ୍କୁ ଏନ୍ତା ଲଗେଇ ଦେଇଛେଁ। ଆଉ ଏଟା ସବୁ ଲଗେଇ ଦେଲା ପରେ ଆମେ ଏଥିରେ ପାଣି ଦେଇଦେମା। ପାଣି ଦେଇ ଦେଇକରି ଦେଖୁଁ କେତେ ଦିନ ପରେ ଏଥିରେ ନୂଆ ତାର ପିକ ବାହାରୁଛେ ଯେ ଦେଖମା। ମାତ୍ର 5 ଦିନ ହଉଛେ ଆର୍ ଏଥିରେ ପିକ ବାହାରବାରଟା ଷ୍ଟାର୍ଟ ହେଇଗଲାନ। ଦେଖୁନ୍, ପୁରା କେତେ ଛୋଟ ଛୋଟ ପିକ ମାନେ ସବୁ କନ୍ଦାରୁ ଏକା ବାହାରି ପଲାନ। ଯେତେଟା ଏକା ମୁଇଁ ବଲ୍ବ ଲଗେଇଥିଲି, ସବୁ ବଲ୍ବରୁ ଏକା ଛୋଟ ଛୋଟ ପିକ ମାନେ ବାହାରି ଗଲାନ। ତାର ପତ୍ର ମାନେ ପୁରା ଜଣା ପଡଲାନ। ଆଉ ଲଗାବାରଟା ମାତ୍ର 5 ଦିନ ହିଁ ହଉଛେ। ଆଜି ବଲ୍ବ ଲଗାବାରଟା ପୁରା 15 ଦିନ ହେଇଗଲା, ଆଉ କେତେ ବଡ ବଡ ପୁରା ହେଇଗଲାନ ଚାରା ମାନେ। ଦେଖୁନ୍, ପୁରା କେତେ ଡେଙ୍ଗା ଡେଙ୍ଗା ବି ହେଇଗଲାନ, ଆଉ କେତେ କେତେ ପତ୍ର ସବୁ ଆଡୁ ବାହାରଲାନ। ଯେନ୍ଟା ପୁରା ଷ୍ଟାର୍ଟିଂରୁ ଏକା ପତ୍ର ବାହାରି ଯାଇଥିଲା, ସେଟା ପୁରା କେତେ ଡେଙ୍ଗା ଡେଙ୍ଗା ହେଇଗଲାନ, ଆଉ ଯେନ୍ଟା ନାଇଁ ବାହାରି ଥାଇ ଛୋଟ ଛୋଟଟା, ସେଟା ମାନଙ୍କୁ ବି ପତ୍ର ଆଇବାରଟା ଷ୍ଟାର୍ଟ ହେଇଗଲାନ। ତ ଆଉ କେତେ ଦିନ ପରେ ଏଟା ମାନେ ଯେନ୍ଟା ଛୋଟ ଛୋଟ ଥିଲା, ସେଥିରୁ ବି ପୁରା ବାହାରି ପଡଲାନ। ସବୁ ଏନ୍ତା ଗଜା ବାହାରି ଆଇବା ବୋଲି ମୁଇଁ ଭାବି ବି ନାଇଁ ଥାଇ। ଲଗେଇ ତ ଥିଲି ସବୁ, ବାକି ସବୁକେ ସବୁ ଏଥିରୁ ଗଜା ବାହାରି ଆଇବା ବୋଲି ମୁଇଁ ବିଲକୁଲ ବି ଭାବି ନାଇଁ ଥାଇ। ବାକି ସବୁଥିରୁ ଏକା ବାହାରି ଆଇଲାନ। ଆଉ କେତେ ଦିନ ପରେ ଏଥିରେ ଫୁଲ ଆସବାରଟା ବି ଷ୍ଟାର୍ଟ ହେଇଯିବା। ଯେତେବେଳେ ଇ ସବୁ ବଲ୍ବରୁ ଫୁଲ ଆସବାରଟା ଷ୍ଟାର୍ଟ ହେବା, ମୁଇଁ ଆପଣମାନଙ୍କର ସାଙ୍ଗେ ଭିଡିଓ ସେୟାର କରିମି ଯେ କେନ୍ତା ପ୍ରକାରର ଫୁଲ ଏଥିରେ ଆସୁଛେ, ଗୋଟେ ପ୍ରକାର ଫୁଲ କି ଅଲଗା ଅଲଗା ଡିଜାଇନର ବି ଫୁଲ। ଏ ବସ୍ତାରେ ଲଗାଲା ଗଛ ମାନେ ବି ଦେଖୁନ୍, ପୁରା ସବୁ ବାହାରି ପଡଲାନ ସବୁଥିରୁ ପୁରା ଡେଙ୍ଗା ଡେଙ୍ଗା। ଏଟା ତ ବେଶୀ ଛୋଟ ଛୋଟ ବଲ୍ବ ଭାବୁଥିଲି, ଦେଖିଲା ବେଳେ ଏଥିରୁ ବେଶୀ ଡେଙ୍ଗା ଡେଙ୍ଗା ପତ୍ର ବାହାରି ସାରିଲାନ। ତ ଯେତେବେଳେ ଫୁଲ ଫୁଟବା, ମୁଇଁ ଫେର୍ ଆପଣମାନଙ୍କର ସାଙ୍ଗେ ଭିଡିଓ ସେୟାର କରିମି। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାନ୍। ଜୟ ମା ସମଲେଇ।